ହାଇ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ଦେଖୁନ୍, ମୁଇଁ ହେଟା ଆଜି ସୋମବାର ଦିନ ବିନା ପିଆଜ ଲେସୁନ୍‌ର ଗୁଟେ ତରକାରୀଟେ ବନଉଥିନି, ଆଲୁ, ଫୁଲକୁବି, ପୁଟଲ୍ ଦେଇକରି। ଦେଖୁନ୍, ପହେଲା ମୁଇଁ ଆଲୁକେ ଟିକେ ହେଟା ସିଝେଇ ଦେନି। ଏବେକା ହେଟା ଦେଖୁନ୍, କୁବିକେ ଭାଜି ଦେମି ତେଲେ। କୁବିକେ ନି ସିଝେଇ, ସିଝାଲେ ଟିକେ ପାଏନଚିଆ ଲାଗ୍ସି କୁବି, ହେଟାକେ ତେଲେ ଭାଜି ଦେମି। ଦେଖୁନ୍, କୁବି ବି ଭାଜି ସାରିଥିନି ନା, ଏବେକା ହେଟା ପୁଟଲ୍ ଭାଜି ଦେମି। ପୁଟଲ୍‌କେ ବି ପୁରା ଲାଲ୍ ହେବାର୍ ତକ୍ ପୁରା ଜାକି ଜାକି ଭାଜି ଦେମି ବେଲେ ସବୁ ପାଏନ୍ ମାନେ ପୁଟଲ୍‌ର ମରିଯିବା। ଦେଖୁନ୍, ମୋର୍ ପୁଟଲ୍ ଆର୍ ଫୁଲକୁବି ଭାଜି ଦେଇଥିନି ନା, ଏବେ ଆଲୁକେ ବି ଟିକେ ଭାଜି ଦେମି। ଆଲୁ ବି ଟିକେ ଭାଜି ଦେଲେ ଭଲ୍ ହେସି। ଦେଖୁନ୍, ତିନିଟା ଭାଜି ସାରିନି ନା। ହେଟା ଦେଖୁନ୍, ମୁଇଁ ଜିରା, ଧନିଆ ପାଉଡର ଆର୍ ଗରମ ମସଲା ପାଉଡର ଟିକେ ହେଟା ପାଏନ୍‌ରେ ଟିକେ ଗୁଲି ଦେଇଛେଁ। ଆର୍ ହେଟା ଅଦା ଚୁପି କରି ରଖିଥିନି। ଏବେକା ଦେଖୁନ୍, ଏଟା ତେଲ୍ ଦେଇଦେନି। ତେଲ୍ ଗରମ ହେଲା ପରେ ଜିରା ଆରୁ ଗୁଟା ମସଲା, ଇଲାଚି, ଲବଙ୍ଗ, ଦାଲଚିନି, ହେଟାକେ ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ିଦେନି। ତାପରେ ଅଦା ଯେନ୍ ଚୁପି କରି ରଖିଥିନି, ଅଦାକେ ଦେଇଦେନି। ଅଦା ପୁରା ଲାଲ୍ ହେଇକରି ଭାଜି ହେଲା ପରେ ହେଟା ଦେଖୁନ୍, ଯେନ୍ ସେ ମସଲା ଯେନ୍ ଗୁଲେଇ କରି ନି ରଖିଥିନି, ମସଲା ପାଉଡର ମାନେ, ହେଟାକେ ଦେଇଦେନି। ଏବେକା ଦେଖୁନ୍, ହେଟା ହଲ୍ଦି, ଲଙ୍କା ଗୁଣ୍ଡ ଆର୍ ନୁନ୍ ଦେଇଦେମି ଆର୍ ଟିକେ ଭାଜି ଦେମି ହାଲକା। ହେଟା ତ ବାଟା ମସଲା ନୁହେଁ, ସେଟା ଟିକେ ହାଲକା ଭାଜିଲେ ବି ଚଲବା। ଦେଖୁନ୍, ତାପରେ ଟମାଟୋ ଦେଇଦେନି। ଏବେ ଟମାଟୋକେ ଟିକେ ସିଝବାର୍ ଲାଗି ଦେମି ମସଲା ସାଙ୍ଗେ। ତାପରେ ହେଟା ଦେଖୁନ୍, ମୁଇଁ ବାଇଗନ୍ ବି ଦେଇଥିନି, ବେଲେ ବାଇଗନ୍‌କେ ନି ସିଝେଇ, ହେଟା ମସଲାରେ ପୁରା ବାଇଗନ୍‌କେ ଭଲସେ କଷିଦେମି, ବେଲେ ସିଝିଯିବା ସବୁ ବାଇଗନ୍। ଏନ୍ତା ବାଇଗନ୍‌କେ ମସଲା ସାଙ୍ଗେ କଷିଦେଲେ ପୁରା ମସ୍ତ ସିଝି ଯାଏସି, ନି ସିଝା ବି ବହୁତ ବଢ଼ିଆ ହେସି ଏନ୍ତା ମସଲା ସାଙ୍ଗେ କଷିଦେଲେ ବାଇଗନ୍। ଦେଖୁନ୍, ବାଇଗନ୍ ବି ପୁରା ଭଲସେ ସିଝି ଯାଇଥିଲା ନ, ମସଲା ବି ଭାଜି ହେଇଯାଇଥିଲା ନ। ଏବେକା ଫୁଲକୁବି, ପୁଟଲ୍, ଆଲୁକେ ଦେଇଦେନି ଆର୍ ଟିକେ କଷିଦେମି ପୁରା ଭଲସେ ଫୁଲକୁବି, ଆଲୁ, ପୁଟଲ୍‌କେ ମସଲାର୍ ସାଙ୍ଗେ। ଦେଖୁନ୍, ପୁରା ଭଲସେ ବି କଷି ହେଇଯାଇଥିଲା ନ। ଏବେ ମୁଇଁ ତରକାରୀରେ ନଡ଼ିଆ ଟିକେ ଦେମି, ହେଟା ନଡ଼ିଆ ମୁଇଁ କୁରୁଛେଁ। ଦେଖୁନ୍, ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତାହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ଭିଡ଼ିଓମାନଙ୍କୁ ଲାଇକ୍, କମେଣ୍ଟ କରିଦେବେ। ଆଜି ଏଟା ମୁଇଁ ନୂଆ କରି ଗୁଟେ କରି ଦେଖିଥିନି, ନଡ଼ିଆ ପକେଇ କରି। ଆର୍ ଦେଖୁନ୍, ତାପରେ ଭେଜ୍ ମସଲା ପାଉଡର ଟିକେ ଦେଇଦେନି ଆର୍ ଗରମ ମସଲା ପାଉଡର ଦେଇଦେନି ଆର୍ ତାର୍ ଉପରେ ନଡ଼ିଆ ଯେନ୍ କୁରି କରି ରଖିଥିନି ଦେଇଦେନି। ଆର୍ ଏବେକା ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମି। ଆର୍ ଏବେକା ହେଟା କିଛି କରବାର୍ ନାଇଁନ, ନଡ଼ିଆ ଦେଇଦେନି। ଆର୍ ଏବେକା ହେଟା ଦେଖୁନ୍, ମୋର୍ ତରକାରୀ ରେଡ଼ି ହେଇଗଲା। ତରକାରୀ ନାଁ କାଣା ଦେମି ଯେ ମତେ କମେଣ୍ଟରେ ଟିକେ କହିବେ। ମୁଇଁ ହେନ୍ତା ହେଟା ଗୁଟେ ଭାବି କରି ରାନ୍ଧି ଦେଇଥିନି। ଭାବିନି ନଡ଼ିଆ ଟିକେ ପକେଇ ଦେସି, ଫୁଲକୁବି, ପୁଟଲ୍, ଆଲୁ କେନ୍ତା ଲାଗ୍ବା ବୋଲିକରି, ବାକି ବହୁତ ବଢ଼ିଆ ଲାଗୁଥିଲା ଆମେ ଖାଏନୁ ଯେତେବେଲେ। ଆପଣମାନେ ବି ଦିନେ ନିହାତି କରି ଦେଖିବେ, ଦେଖିବେ ବହୁତ ବଢ଼ିଆ ଲାଗ୍ବା ତରକାରୀ।